ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଉ ମୋର୍ ଭିଡିଓକେ ବହୁତ ସାରା ଭଲ ପାଇବା ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ଆଉ ମୋର୍ 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଯିବେନି, ମାନେ ହେବାର୍ ଉପରେ ଅଛନ୍। ମତେ ବହୁତ ଭଲ୍ ଲାଗୁଛେ। ମାନେ ଏଇଟା ମୋର୍ ଭିଡିଓ ଷ୍ଟାର୍ଟ କରବାର୍ ବର୍ଷେ ହେଇଯିବା। ଆଉ ମଝି ଟିକେ ଅପ୍ ଡାଉନ୍ ଚାଲୁଥିଲା ମୋର୍ ଭିଡିଓ ଦେବାର୍କେ। ଫିର୍ ବି ହେଲେ ବି ଚେଷ୍ଟା କରୁଛେଁ ମୁଇଁ ଭିଡିଓ ଡେଲି ବ୍ଲଗିଂ ଆନବାର୍ ଲାଗି, ଆଉ ମୁଇଁ ସିଲେଇ ରିଲେଟେଡ୍ ଭିଡିଓ ଆନବାର୍ ଲାଗି ଚେଷ୍ଟା କରୁଛେଁ। ଆଜ୍ ବି ଅଛେ, ଆଜିର୍ ଭିଡିଓରେ ବି ଆପଣମାନେ ପାଇପାରବେ ସିଲେଇ ରିଲେଟେଡ୍ ଭିଡିଓ। ଦେଖୁନ୍, ଆଗକେ ଭିଡିଓରେ ଲାଗି ରହୁନ୍। ସିଲେଇରେ ଆଜ୍ କାଣା ଅଛେ, କେତେଟା ଅସ୍ତର ଆନିଛେଁ, କେତେଟା ନି ଆନି, କାଣା ମୁଇଁ, ଭିଡିଓରେ ଲାଗି ରହୁନ୍। ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି କାଣା କରୁଛେଁ ଆଗକେ, ମୋର୍ ସବୁ ଭିଡିଓରେ ଦଉଛେଁ। ଆଉ ଏଇଟା ମୁଇଁ ମୋର୍ ମଶାରୀ ଫସାରୀ ଲଗେଇଦେଲିନ ଆମର୍ ବେଡରୁମ୍ରେ। ଆଉ ସେ ଆଡ଼େ ମୋର୍ ସିଲେଇ ରୁମ୍ରେ ସେନେ କପଡ଼ା ଅଛେ, ମୋର୍ ସିଲେଇ ମେସିନ୍, ଟେବୁଲ୍ ଟୁବୁଲା ମୋର୍ ସବୁ ସେନେ ସେଟିଂ କରିଦେଇଛେଁ। ଆପଣମାନଙ୍କର ସାଙ୍ଗେ ସେୟାର କରବି ମୁଇଁ କେଭେ। ଆଉ ସେନର୍ ଭିଡିଓ ବି ତ ହେନ୍ତା ଦେସି, 2-3 ଦିନ ହେଲାନ ରେଗୁଲାର ଭିଡିଓ ଦଉଛେଁ। ଆଉ ଆଜିର୍ ଭିଡିଓରେ ବି ଅଛେ ସିଲେଇ ରିଲେଟେଡ୍ ଭିଡିଓ, ଆପଣମାନେ ଦେଖବେ। ଭିଡିଓକେ ଲାଷ୍ଟ ଯାକର୍ କେନ୍ତା ଲାଗ୍ବା ଯେ ମତେ ସିଓର କମେଣ୍ଟ କରିକିନା କହେବେ। ଆଉ ଇଟା ଦେଖୁନ୍, ଆମର୍ ଇନି ଖାଇ ସାରଲାନ ରୁଟି, ତାର୍ ଉଷୋ, ଆଉ ମୁଇଁ ବଇଛେଁ, ଆଉ ଏଟା ଟିକେ ଥିଲା ବିସ୍କୁଟ ଯେ ଖାଉଛେଁ। ଆଉ ଯିମା ଫେର୍ ସିଲେଇ ନିକେ। ଆଉ ଏଟା ବାଜିଛେ 7:30। ସିଲେଇରେ ବି ଆଜ୍ ମାନେ କାଣା କାଣା ଡବଲ ସିଲେଇ ଅଛେ ଗୁଟେ କି ଯୁଡ଼େ। ଆଉ ଫେର୍ ବ୍ଲାଉଜ୍ ସିଲାବାର୍ ଅଛେ, କଟିଂ ତ କରିଦେଇଛେଁ ଆଗରୁ, ସିଲାବାର୍ ଅଛେ। ଆଉ ଦେଖୁନ୍, ଭିଡିଓରେ ଲାଗି ରହୁନ୍। ଏଇଟା ଆଲୁ ଭଜା ଆଉ ଏଇଟା ରୁଟି। ରୁଟି ଆଲୁ ଭଜା ହେଇଛେ। ଆଉ ଏଇଟା ସରଲେ ଫିର୍ ଏଇଟା ଦେଖୁନ୍, ଫେର୍ ସିଲେଇ ରୁମ୍କେ ଆସିଗଲି। ଦେଖୁନ୍, ଏଇଟା ଶାଢ଼ୀ ଗୁଟେ, ମାନେ କଟନ୍ ଶାଢ଼ୀ କହୁଁ ତ, ଏଇଟା ସିଲେଇ ଲାଗ୍ବା ଦୁହି ଆଡ଼େ ମୁହଁ। ଆଉ ଡବଲ୍ ସିଲେଇ ଅଛେ, ପ୍ୟାଣ୍ଟ ଦୁଇଟା ଆଉ ଶାଢ଼ୀଟା ଅଛେ, ଆଉ ବ୍ଲାଉଜଟା ଗୁଟେ ବ୍ଲାଉଜ ଅସ୍ତର ଧରାବାର ଅଛେ ଏଇଟା। ହେଲେ ମୁଇଁ ସାୟଦ୍ ଅସ୍ତର ଧରାସନ୍ କିନି ଦେଇଛେଁ। ଆଗରୁ ବି ଗୁଟେ ଭିଡିଓରେ ମୁଇଁ ଅସ୍ତର କେନ୍ତା ଧରାସନ୍ ପୁରା ପରଫେକ୍ଟ ଦେଖେଇଛେଁ, ଆଉ ସେ ତରିକା ବି ଆପଣମାନେ କେହି କେହି ଦେଖିଥିବେ, କେହି କେହି ୟୁଜ୍ ବି କରୁଥିବେ। ଆଉ ଦେଖୁନ୍, ଶାଢ଼ୀରେ କିନି ଯଦି ହେନ୍ତା ସୁଜ୍ ମୁଇଁ ମଡ଼େଇକିନା କାଟ୍ବି କିନି, ହେନ୍ତା ସୁଜ୍ ଟେବୁଲ୍ ଉପରେ ବି କାଟ୍ସି ଘାଏ କିନି, କାଣା ହେସି ନା, ସାନ୍ ବଢ଼ିଆ ହେଇଯାଇସି, ଉପର୍ ତଲ୍ ମାନେ ଗୁଟେ ତେର୍ଛା ହେଇଯାଇସି ବେଲେ ସେଥିର୍ଲାଗି ତଲେ ଇଟା ପକେଇକରି କାଟୁଛେଁ, ଯେନ୍ତା କି ଜନା ପଡ଼ବା କେନ୍ ଆଡ଼େ ସିଧା ଅଛେ, ମାନେ ତେର୍ଛା ଯେନ୍ତା ନି ହେବା, ସେଥିର୍ଲାଗି ମୁଇଁ ତଲେ ପୁରା ସମାନ କରି ଦର୍ଶେଇ ଦେଇଛେଁ, ଆଉ ଇଟା ହେନ୍ତା କାଟୁଛେଁ। ଆଉ ଏନ୍ତା ହେସି ନା ହେଲେ ତଲେ ଯଦି ନି ପକାବ ବେଲେ କିନି ଟିକେ ତଲ୍ କାନି ଆଡ଼ଟା ଏନ୍ତା ବଢ଼ି ଯିସି ବେଲେ ସେଥିର୍ଲାଗି ଏନ୍ତା କରବାର୍ ଜରୁରୀ ଏ ବୋଲିକିନା ଭାବଲି ଆମେ ତଲେ ନ ଏନ୍ତା ପକେଇକିନା କାଟ୍ସି। ମୁଇଁ ଯେବେ ବି ଯଦି ଶାଢ଼ୀ ନୁ ମାନେ ବ୍ଲାଉଜ୍ କପଡ଼ା କାଟ୍ଲେ ତ ହେଇଯିସି ଉପରେ ନ, କାଏଁ ସେଟା ସିଧା ହିସାବେ ଥିସି ବେଲେ କିନି କାଟି ପକାସି କହୁଁ ତ ଟେବୁଲ୍ ଉପରେ। ଆଉ ଏନ୍ତା ଯଦି କାନି ମୋର୍ ଖାଲି କାଟ୍ବାର୍ ଥିବା ବେଲେ କିନି ସେଥିର୍ଲାଗି କିନି ତଲେ ପକେଇକିନା ମୁଇଁ କାଟ୍ସି। ଦେଖୁନ୍ ତ ଏଟା ଉପର୍ ଆଡ଼େ କେତେ କମ୍ ଆଉ ତଲ୍ ଆଡ଼େ କେନ୍ତା ବେଶୀ କପଡ଼ା ବାହାରିଛେ ଆଉ ସମାନେ ହେସି, ସେଥିର୍ଲାଗି ମୁଇଁ ତଲେ ହିଁ ବିଛେଇକିନା କାଟ୍ସି ଏନ୍ତା କାନି ଗିରା କାଟ୍ବାର୍ ଲାଗି, କାନି ଧଡ଼ି ମାନେ ଇ ସାଇଡ୍ ସିଲେଇ କହୁଁ ତ। ଆଉ ଇ ସାଇଡ୍ ସିଲେଇ ବି ଆପଣମାନେ କେତେ କେତେ ନେସନ୍, କେନ୍ତା ରେଟ୍ ନେସନ୍, ମତେ କମେଣ୍ଟ କରବେ। ଦେଖୁନ୍, ଗୁଟେ ଗୁଟେ ଜାଗାତେ ମାନେ 10 ଟଙ୍କା ବି ନେସନ୍, 20 ଟଙ୍କା ବି ନେସନ୍। ମୁଇଁ ଆକ୍ଚୁଆଲି 15 ଟଙ୍କା ନେସି ଇ ଜିନିଷଟା ହେଲେ କିନି। ଆଉ ଜଣେ ଦୁଇ ଜଣକେ ବି ପଚରିଥିଲି, ସେମାନେ 20 ଟଙ୍କା ନେସୁଁ ବୋଲିକିନା କହିଥିଲେ। ହେଲେ ଦେଖୁଁ, କାଣା ହେସି ନା, ଇ ଟିକେ ଲୋକ୍ ବି କହି ପକାସନ୍ ନା, ଏତ୍କି ଟିକେ ସିଲେଇକେ ବି ଏତ୍କି ଟଙ୍କା ନଉଛ ବୋଲିକିନା। ତ କାଣା କର୍ମା କହୁଁ ତ, ହେତ୍କି ଟିକେଟା ବି ତ ମେହନତ୍ ଆମେ କରୁଛୁଁ ନା, ବେଲେ ସେଥିର୍ଲାଗି ବି ନଉଛନ୍। ଆଉ ଝନେ ଝନେ କିନି 5 ଟଙ୍କା ଥି ବି କରିଦେସନ୍ ନିଜର୍, ମାନେ ଆମର୍ ଟେଲର୍ ବଢ଼ବା ବୋଲିକିନା। ଆଉ ଆଜ୍ ଗୁଟେ ଇଣ୍ଟରେଷ୍ଟିଂ କଥାଟେ କହେବି ଆପଣମାନକେ ଯେ ଟେଲର୍ ମାନେ ଯେନ୍ ଗୁଟେ ଗୁଟେ ଏରିଆ ଥି କିନି କାଣା ଥିସି ନା, 60 ଟଙ୍କା ବି। ଆଜକାଲ୍ ଦୁନିଆ ଥି ବ୍ଲାଉଜ୍ ଗୁଟେ ସିଲାଲେ ବି 50-60 ଟଙ୍କା ଅଛେ। ଦେଖୁନ୍, ମଜୁରୀ ଯେନ୍ ଜାଗାନେ 250-300 ଟଙ୍କା 400 ଟଙ୍କା ବି ଅଛେ। ସେ ଜାଗାନେ କେନ୍ ବ୍ଲାଉଜ୍ ଗୁଟେ ସିଲାଲେ 60 ଟଙ୍କା ନେବ ବଏଲେ କାଣା ପୁଷାବା କହୁଁ ତ? ତାନୁ ଭଲ୍ ତ ମଜୁରୀ କରବାରଟା ଯାଇକିନା। ମୁଇଁ ହେନ୍ତା ଭାବସିଁ କହୁଁ ତ। 60 ଟଙ୍କାରେ କାଏଁ ଝନେ ହେନ୍ତା ଗୁଟେ କଷ୍ଟମର୍ ମୋର୍ ନିକେ ଆସିଥିଲେ, ଦେଖୁନ୍, ନିଜର୍ ଏରିଆ ଥି। ସେ 60 ଟଙ୍କା ଥି ତାଙ୍କର୍ କରୁଥିବେ, କିନ୍ତୁ ମୁଇଁ ତ ନି ଜାନି। କିନ୍ତୁ କଷ୍ଟମର୍ ମାନେ ବି କାଣା କରସନ୍ ନା, ନି ଆମର୍ ଇନେ ଏତ୍କି ଟଙ୍କା, ସେତ୍କି ଟଙ୍କା, ହେଟା ଠକ୍ସନ୍ ବି କେତେଟା। କିନ୍ତୁ ଆଏ କି ସତ୍ ସେଟା ତ ମୁଇଁ ନି ଜାନି, କିନ୍ତୁ କାଁ କହେଲେ ଆସିକିନା ତୁମେ କେତେ ନେସ? ନି ମୁଇଁ ଏତ୍କି ନେସି, 200 ଟଙ୍କା ନେସି, ମୁଇଁ ନିଜେ ଅସ୍ତର୍ କପଡ଼ା ଆନିକିରି ସବୁ ଫିଟିଂ କରବି ହେଲେ। ହେଲେ ସେ କହେଲା ଆମନେ 60 ଟଙ୍କା ନେସନ୍ ବଏଲେ କାଣା ପୁଷଉଛେ ଭାବୁନ୍ ତ? ଗୁଟେ ଅସ୍ତର୍ ବାଲା ବ୍ଲାଉଜ୍‌ଟେ ନିଜେ ଅସ୍ତର୍ ଦେବ, ଗୁଟେ ତ ଅସ୍ତର୍‌ଟେ ଆନଲେ ଆମକେ 35-40 ଟଙ୍କା ପଡ଼ିଯାଉଛେ, ହେଲେ ବି ସେଥି ଫେର୍ ଡବଲ୍ କାଟବ, ଡବଲ୍ ସିଲାବ ବଏଲେ କାଏଁଟା ପୁଷାଲା ଝନକେ ଯେ ସେ ହେତେ ଟଙ୍କା ଥି କରୁଛେ କହୁଁ ତ? ସତ୍ କଥା କହେବି ବଏଲେ ହେଟା ଫେର୍ ସୂତା ଗୁଟେ 5 ଟଙ୍କା ଲାଗୁଛେ, ସେଥି ବଟମ୍ ଟିକେ ଲାଗୁଛେ, କେନେ ପାଇପିନ୍ ଯଦି ଦେଲେ ଲାଗୁଛେ, ହେଲେ ମେହନତ୍‌ଟା ତ କେତେ ଲାଗିଯାଉଛେ, ତ କାଏଁଟା ପୁଷଉଛେ ସେ ତାହାକେ ବି କହୁଁ ତ? ବଏଲେ ହେନ୍ତା ବି କଷ୍ଟମର୍ ମାନେ ମିଛ୍ କଥା ବି କହେସନ୍। କାଣା ହେସି ନା, ଥରେ ମୋର୍ ନେ ଗୁଟେ କଷ୍ଟମର୍ ଆସିକିନା ମୋର୍ ନେ ସିଲେଇଛନ୍ ଏତ୍କି ଟଙ୍କା ବୋଲିକିନା, ମୁଇଁ କହିଛେଁ ବି ଏତ୍କି ଟଙ୍କା ବୋଲିକିନା, କିନ୍ତୁ ମୋର୍ ନେ ସିଲେଇଛନ୍ ସେଇ ଦାମ୍ ଦେଇକିରି, କିନ୍ତୁ ଦୁସ୍ରା ନିକେ ଯାଇଛନ୍ ଆଉ କହିଛନ୍ ଯେ ଇଏ ମୋର୍ ମାନେ, ଇଏ ଏତ୍କି ଟଙ୍କା ନେସି ବୋଲି। ହେଲେ ସେ ଟେଲର୍ ବାଲେ ମତେ କାଣା ଫୋନ୍ କଲେ ଆଉ କହେଲେ ଯେ ନାଇଁ, ଆଉ ତମେ ଏତ୍କି ନେସ କାଏଁ ବୋଲିକିନା। ତ ମୁଇଁ ତ ହେନ୍ତା ନି ନିଏ, ଆଉ ମୁଇଁ ଏତ୍କି ଏତ୍କି ରେଟ୍ ରଖିଛେଁ ବୋଲିକିନା କହେଲି। ବଏଲେ କଷ୍ଟମର୍ ମାନେ ବି ଇ ଟାଇପ୍‌ର ଲୋକ୍ ଥିସନ୍, ବଏଲେ ସେମାନଙ୍କରନୁ ସାବଧାନ। ଭଲେ ହି ଯେତେ ଯାହା ହେଇଯାଉ କିନି, ନିଜର୍ ରେଟ୍ କିନି ମାନେ ନି ବଦଲାବାର୍ କଥା। ଆପଣମାନେ ଯେତ୍କି ରେଟ୍ ରଖିଛନ୍, ମାନେ 150 ରଖିଛନ୍ ମାନେ 150, 200 ରଖିଛନ୍ ମାନେ 200, କମ୍ ନି କରବାର୍ କଥା, 10-15 ବି କମ୍ ନି କରବାର୍ କଥା। କାଏଁଯେ କଷ୍ଟମର୍ ବି ହେନ୍ତା ଆଁତ୍ ବୋଲିକିନା ହେନ୍ତା କରି ଲାଗ୍ସି। କହୁଛେଁ, ସେ କଷ୍ଟମର୍ ଆସିକିନା ମୋର୍ ନେ 100 ଟଙ୍କା ଥି କରିଛେ ସେ ବ୍ଲାଉଜ୍, ସାଦା ବ୍ଲାଉଜ୍‌ଟେ। ତ ସେ ଦୁସ୍ରା ନିକେ ଯାଇକିରି ତାର୍ନୁ ବି ସେମାନେ ଆକ୍ଚୁଆଲି 80 ଟଙ୍କା କି ହେନ୍ତା କେତେ ଟଙ୍କା ଥି କରସନ୍। ବଏଲେ ସେ ତାର୍ ନିକେ ଯାଇକିରା କହୁଛନ୍ ଯେ ସେ ତାର୍ ନେ ଆମେ ଆହୁରି କମ୍ ଥି କରଛୁଁ ବୋଲିକିନା। ବଏଲେ କେନ୍ତା କଷ୍ଟମର୍ ଅଛନ୍ ଭାବି ଦେଖୁନ୍। ବଏଲେ ଯେନ୍ ଟେଲର୍ ଭାଇ ବହେନ୍ ମାନେ ଦେଖୁଛନ୍, ଇ କଥା ଥି ଟିକେ ହୁସିଆର୍ ହେବେ ଯେ କଷ୍ଟମର୍ ମାନେ ଏନ୍ତା ବି କରସନ୍ ଯେ ସେ ଅମକା ଟେଲର୍ ନେ ଏତ୍କି କମ୍ ଅଛେ ରେଟ୍ ବୋଲିକିନା। ତ ଇଟା କେବେ ବି ମାନେ ଆପଣମାନେ ନିଜର୍ ଯେତେ ଯାହା ଲୋକ୍ କହେଲେ ବି ନିଜର୍ ଦାମ୍, ନିଜର୍ ରେଟ୍ କେଭେ ବି ମାନେ ତଲ୍‌କେ ନି ଖସାବ। ସିଏ ଏତ୍କି ନଉଛେ ତ ମୁଇଁ ଏତ୍କି ନେବି, ହେଲେ ମୋର୍ ଟେଲର୍ କେନୁ ଚଲବା? କେଭେ ବି ପରର୍ କଥା ନି ମାନବେ। ଆଉ ଦେଖୁନ୍, ପାରବେ ଯଦି ସେଇ ଟେଲର୍ ସାଙ୍ଗେ ଆପଣମାନେ କଣ୍ଟାକ୍ଟ କରିପାରବେ, କେତେ ରେଟ୍ ଅଛି କାଣା ବୋଲିକିନା, ହେନ୍ତା କଲେ ଭଲ୍ ଏ। ଦେଖୁନ୍, ଝନେ ଆଉ ଝନକର୍ ରେଟ୍ ଜାନିପାର୍ମା, ହେଲେ କିନି ଭଲ୍ ଏ ଗୁଟେ, ସେଟା ଗୁଟେ ସମ୍ପର୍କ ଭଲ୍ ରହେବା ବି, ଆଉ ନିଜର୍ ନିଜର୍ ରେଟ୍ ବି ଠିକ୍ ଚଲବା କହୁଁ ତ। ଆଉ ଦେଖୁନ୍, ଇଟା ମୁଇଁ ଶାଢ଼ୀ ସିଲଉଥିଲି, ଇଟା କିଏ ଆସିଲେ, ଆମର୍ ଆଜ୍ଞା ଆସିଥିଲେ, ଇଟା ଖାଇକେ ଦେବାର୍ ଲାଗି ବେଲେ ଏଟା ଫେର୍ ଭାଗ୍ଲି ମୁଇଁ, ଆଉ କେନ୍ତା ମୁହୁଁ ଧଡ଼ି କରି ବେଲେ ଏନ୍ତା ଖାଇକେ ଦେବାର୍ ଲାଗି ମୁଇଁ ପଲାଲି, ସେନୁ ଫେର୍ ଆସିଲି ଇଟା। ଆଉ ଦେଖୁନ୍, ଏଟା ମୁଇଁ ସାରିଦେଲି ଧଡ଼ି କାଟି। ଆଉ ଠିକ୍ ଅଛେ, ଆଜିର୍ ଭିଡ଼ିଓ ମୁଇଁ ଏତ୍କିରେ ଏଣ୍ଡ କରୁଛେଁ, ଫେର୍ ନେକ୍ସଟ ଭିଡ଼ିଓରେ ଆମେ ଭେଟ୍ ହେମା।